ପ୍ରଧାନମନ୍ତ୍ରୀ ଫସଲ ବୀମା ଯଦି ଆପଣମାନେ ଆବେଦନ କରିଛନ୍, ଇ ଭିଡ଼ିଓଟା ଆପଣମାନେ ନିହାତି ଦେଖବା କଥା, ଯେହେତୁ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆପଣମାନେ ଇନ୍ସୁରାନ୍ସଟା କରିଛନ୍, ଯାହାକି ରାଜ୍ୟ ସରକାର ଆପଣମାନଙ୍କର ଲାଗି ଗୁଟେ ପ୍ଲଟ୍କେ ଆଜ୍ଞା, ଗୁଟେ ପ୍ଲଟ୍କେ ଆପଣ ଟଙ୍କା 8 ଲେଖା ଦେଇକରି ଇନ୍ସୁରାନ୍ସଟା କରିଛନ୍। କିନ୍ତୁ ଆପଣ କାଣା ହଉଛେ ନା, ଇ ଜାଗାନେ ରିବର୍ଟ ଲିଷ୍ଟ ମାନେ ପଲେଇ ଯାଉଛେ। ଆଉ ରିବର୍ଟ ଲିଷ୍ଟ ମାନେ ଆପଣମାନେ ଜାନବା ଲାଗି ନିହାତି ଦେଖବା କଥା। ତାର୍ ସଙ୍ଗେ ସଙ୍ଗେ ଆପଣଙ୍କର ଯେନ୍ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କରିଛନ୍, ସେଟା ଏପ୍ରୁଭ୍ ହେଲା ନା କି ନାଇଁ ହେବା, ସେଟା ଗୋଟେ ବି ଜାନବା କଥା। ଯଦି ନାଇଁ ଜାନବେ ବୋଇଲେ କାଣା ହେବା ନା, ଇ ଛୋଟିଆ ମୋଟିଆ ଅପଡେଟ୍ ଗୋଟେ ଜାଣିଥିବେ ବୋଇଲେ ଆରାମସେ ବି ନିଜର ମୋବାଇଲରେ ବି ଚେକ୍ କରିପାରବେ। ଯେହେତୁ ଆପଣ ପାଖେ ଟାଇମ୍ ଟେବୁଲ୍ ନାଇଁ ଥିବା ଚେକ୍ କରବା ଲାଗି, କିମ୍ବା CSC centre ଯିବା ଲାଗି ଆପଣକେ ଅସୁବିଧା ହେଉଥିବା, ତ ସେଥିର୍ଲାଗି ଆପଣ କାଣା କରବେ ନା, ମୋବାଇଲରେ ବି ଆରାମସେ ଆପଣମାନେ ଚେକ୍ କରିପାରବେ। ହେତ୍କି ସୁବିଧା ପତେ ଯେନ୍ଟାକି ରାଜ୍ୟ ସରକାରରୁ ତରଫରୁ ଆପଣଙ୍କୁ ଦିଆଯାଇଛି ଆଜ୍ଞା। ସାଫ୍ ସାଫ୍ କରୁଁ ବୋଇଲେ ଆପଣମାନେ ନିଜର ମୋବାଇଲରେ ବି ଚେକ୍ କରିପାରବେ। ପହଲା କାଣା କରବେ? ପହଲା ଆପଣଙ୍କର ନିଜର ମୋବାଇଲ କ୍ରୋମ୍ ବ୍ରାଉଜର, ଯେକୌଣସି ଗୋଟେ ବ୍ରାଉଜର ହଉ, ଆପଣମାନେ ଓପନ୍ କରିଦେବେ। ଓପନ୍ କରିଦେଇ ସାରିଲା ପରେ ଦେଖୁନ୍, ଆପଣମାନେ ଫସଲ ବୀମା ଲେଖିକରି ଆପଣମାନେ ମୋବାଇଲରେ ସର୍ଚ୍ଚ କରିଦେବେ। ସର୍ଚ୍ଚ କରିଦେଇ ସାରିଲା ପରେ ଇ ଭଳିଆ ଇଣ୍ଟରଫେସଟା ଆପଣଙ୍କର ମୋବାଇଲରେ ପଲେଇ ଆସବା। ପହଲା ଗୋଟେ ଅପସନ୍ ଆଉଛେ, ଯେନ୍ଟାକି ଆଜ୍ଞା ଦେଖୁନ୍, ଆପଣଙ୍କର ସାମ୍ନାରେ PMFBY ଇଟା ଗୋଟେ ଆଉଛେ, ପଲେଇ ଆଉଛେ ଆଜ୍ଞା। ଇନେ ଆପଣ କାଣା କରବେ? ଇନେ ଟିକେ ହାତକେ ଟିକେ ଠଟାଇ ଦେବେ। ଠଟାଇ ଦେଇ ସାରିଲା ପରେ ଇନେ ଦେଖିପାରୁଥିବେ, ଆପଣଙ୍କର ମୋବାଇଲରେ ଏଇ ଭଳିଆ ଆସବା। ଟିକେ ଲେଟ୍ ନେବା ଆଜ୍ଞା, ଟିକେ ଲୋଡ଼ିଂ ନେବା। ସବୁବେଲେ ଏଇ ଲିଙ୍କଟା ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଯେନ୍ ଦିନୁ ବାହାରିଛେ ଆଜ୍ଞା, ସେଦିନୁ ପୁରା ଆପଣମାନେ ଯେତେବେଲେ ବି ଚେକ୍ କରନ୍, ସବୁବେଲେ ଲିଙ୍କଟା ଏକା ଡାଉନ୍ ରହିସି। ତାପରେ ଦେଖୁନ୍, ଇନେ ଯେତେ ବି ବହୁତ ସାରା ଅପସନ୍ ରହୁଛେ, ଯେନ୍ଟାକି ଆପଣ ଡାସବୋର୍ଡ ଯଦି ଦେଖବା ଲାଗି ଚାହୁଁଛନ୍, ଇନେ କ୍ଲିକ୍ କରିବେ ବୋଇଲେ ଆପଣଙ୍କ ଏରିଆରେ କେତେ ଲୋକ୍ କାଣା କରୁଛନ୍, କଭରେଜ ଡାସବୋର୍ଡରେ କ୍ଲିକ୍ କରବେ, ଯାହାକି ଆପଣମାନେ ଜାଣିପାରବେ ଯେ ଆପଣଙ୍କର ପଞ୍ଚାୟତରେ କେତେ ଜଣ କାମ ଇଟା କରିଛନ୍ ବୋଲିକରି। ସେଟା ଜାନବା ଲାଗି ହେଲେ କାଣା କରା ପଡ଼ବା? ଆପଣମାନେ ଇନେ ଗୋଟେ ଅପସନ୍ ହଉଛେ, ଯେନ୍ଟାକି ଆପଣଙ୍କର ଗଲା ଷ୍ଟେଟ୍ ୱାଇଜ୍ ରିପୋର୍ଟ ଆଜ୍ଞା, ଇ ଉପରେ ଆପଣମାନେ କ୍ଲିକ୍ କରି କରି ଯାହାକି ଆପଣ ଷ୍ଟେଟ୍ ୱାଇଜ୍ ଆପଣଙ୍କର ସବୁ ଦେଖିପାରବେ। ଯେନ୍ଟାକି ଆପଣ ଇନେ କ୍ଲିକ୍ କରୁଛନ୍ ବୋଇଲେ ଆପଣମାନେ 22-23 ହିସାବରେ କ୍ଲିକ୍ କରବେ। ଆମେ ଯେହେତୁ 23ର କ୍ଲିକ୍ କର୍ମା, ତାପରେ ରବି ଲାଗି କରୁଛନ୍ ବୋଇଲେ ତାପରେ ଏନ୍ତା ହିସାବେ ଆପଣମାନେ ଖରିଫ କରୁଛନ୍, ରବି, ସେ ହିସାବେ ଦେଖିନେବେ। ତାପରେ ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ଅଛେ, ଗଲା ଓଡ଼ିଶା ଅଛେ ଆଜ୍ଞା, ଇ ଜାଗାରେ କ୍ଲିକ୍ କରି ଆପଣମାନେ ଆପଣଙ୍କର ଜିଲ୍ଲା ସବୁ, ବ୍ଲକ୍ ସବୁ ସିଲେକ୍ଟ କରି କରି କରିପାରବେ। ମୁଇଁ ଇଟା ବେକ୍ କରିଦଉଛେ, ନାଇଁ, ବେକ୍ କଲେ ଆପଣ ବୁଝି ନାଇଁ ପାରନ୍, ଆର୍ ଟିକେ ଆଗକେ ବଢ଼େଇ ଦେଲେ ଜାଣିପାରବେ। ତାପରେ ଦେଖୁନ୍, ଆପଣ ସୁବିଧା ହିସାବେ ଆପଣମାନେ ନିଜର ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ। ଡିଷ୍ଟ୍ରିକ୍ଟ ଯେତେବେଲେ ସିଲେକ୍ଟ କରୁଛନ୍, ଏଇ ଭଳିଆ ଆପଣଙ୍କର କିନ୍ଦ୍ରବା ପୁରା ରକ୍ କିନ୍ଦ୍ରବା ନା ବନେଇ କରି ତାର ମୁଡ୍ ଘୁରବା ଯେ ଘୁରବା ଯେ ଘୁରବା, ବନେଇ କରି କିନ୍ଦ୍ରବା ନା ଆଜ୍ଞା ଏଟା। ତାପରେ ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ବ୍ଲକଟା ଆପଣ ଇ ସାଇଡ୍ରେ ପଲେଇ ଆଉଛେ, ଯେନ୍ଟାକି ଆପଣ ଯେକୌଣସି ଗୋଟେ ବ୍ଲକ, ମୁଇଁ ଇନେ ଜୟପାଟଣା ବ୍ଲକରେ ଦେଇ ଦଉଛେ। ତାପରେ ଏଇ ଭଳିଆ ଇଣ୍ଟରଫେସଟା ଆପଣଙ୍କର ମୋବାଇଲରେ ପଲେଇ ଆସବା। ଇଟା ବି କିନ୍ଦ୍ରବା ବନେ କିନ୍ଦ୍ରବା ନା ଏଟା। ତାପରେ ଦେଖୁନ୍, ଆପଣଙ୍କର ପଞ୍ଚାୟତ ଆଜ୍ଞା, ଇ ପଞ୍ଚାୟତ ଆପଣଙ୍କର ଦେଖବେ ଯେନ୍ ପଞ୍ଚାୟତ ଥିବା, ମୁଇଁ ଯେକୌଣସି ଗୋଟେ ପଞ୍ଚାୟତ ଇନେ ସିଲେକ୍ଟ କରିଦଉଛେ। ଆପଣ କେନ୍ ପଞ୍ଚାୟତରେ କେତେ ଇନ୍ସୁରାନ୍ସ ଇ ବର୍ଷ କରାହେଇଛେ, କାଣା କରାହେଇଛେ, ସବୁ ଡିଟେଲ୍ ଏନ୍ତା କରି ଆପଣମାନେ ନିହାତି ଭାବରେ ଚେକ୍ କରିପାରବେ। ଇଟା ତ ଗୋଟେ ଗଲା, ଆଉ ଗୋଟେ ଆମେ ମେନ୍ ଟପିକ୍ ଉପରେ ପଲେଇ ଆସ୍ମା ବେକ୍ କରି କରି, ଯାହାକି ତାର ମେନ୍ ପୋର୍ଟାଲ ଉପରେ ପଲେଇ ଆସ୍ମା। ମେନ୍ ପୋର୍ଟାଲ ଉପରେ ପଲେଇ ଆସ୍ବା ଲାଗି ହେଲେ ଟିକେ ଆପଣ ଇଟାକେ ସବୁ ବେକ୍ କରବାକୁ ପଡ଼ବା। ହେଟା ତ ଗୋଟେ ଆପଣ ଶିଖିଗଲେ, ଆର୍ ଗୋଟେ କାମ ଆପଣକେ ଶିଖବାକୁ ପଡ଼ବା, ଯେନ୍ଟାକି ଆପଣ ରିବର୍ଟ ଲିଷ୍ଟ ମାନେ ବି ଜାଣିପାରବେ ଯେ ଆପଣଟା ଏପ୍ରୁଭ୍ ହେଲା ନା କି ନାଇଁ ହେବା, କାଣା ହେଲା, ସବୁ ଡିଟେଲ୍ ଦେଖବା ଲାଗି କ୍ଲିକ୍ କରବା ଲାଗି ଚାହୁଁଛନ୍ ବୋଇଲେ ଆପଣ ଆପ୍ଲିକେସନ୍ ଷ୍ଟାଟସ୍ ଆଜ୍ଞା, ଇ ଉପରେ ଆପଣକେ କ୍ଲିକ୍ କରବାକୁ ପଡ଼ବା। ଇନେ ଆପଣମାନେ ଯେତେବେଲେ କ୍ଲିକ୍ କରିଦଉଛନ୍, ଇ ଭଳିଆ ଇଣ୍ଟରଫେସଟା ଆପଣଙ୍କର ମୋବାଇଲରେ ପଲେଇ ଆସବା ଆଜ୍ଞା। ପହଲା ଦେଖୁନ୍, ଆପଣ କାଣା କରବା ପଡ଼ବା? ଆପଣ ଯେନ୍ ଇନେ ରସିଦର ନମ୍ବର ଦେବେ, ତାପରେ ଇ କ୍ୟାପଚା କୋଡ୍ ଦେଇକରି ତଲେ ଗୋଟେ ଅପସନ୍ ଅଛେ, ଯେନ୍ଟା ମୋବାଇଲରେ ଦେଖେଇ ନାଇଁ ହେବା, ସେଟା ସବମିଟ୍ ଅପସନ୍, ସବମିଟ୍ କଲା ପରେ ଆଗକେ ଯେନ୍ଟା ବଢ଼ି ଆସବା। ଆସନ୍, ମୁଇଁ ଆପଣକେ ଦେଖେଇ ଦଉଛେଁ, ଯେନ୍ଟାକି ଆପଣ କେନ୍ ନମ୍ବରଟା ଦେବେ। ଆପଣ ଯେନ୍ CSC ସେଣ୍ଟରରେ ଆପଣ ଯେନ୍ ରସିଦ ନମ୍ବର କରିଛନ୍, ମାନେ ଯେନ୍ ଅନଲାଇନ୍ କଲା ବେଲେ ଯେନ୍ ରସିଦ ଅଛେ, ସେ ନମ୍ବରକା ଇ ଜାଗାରେ ଦେଇଦେବେ। ତାପରେ କ୍ୟାପଚା କୋଡ୍ ଭରି ଦେଇକି ଗେଟ୍ ସବମିଟ୍ ଅପସନ୍ରେ ଆପଣମାନେ ସବମିଟ୍ କରିଦେବେ ଆଜ୍ଞା। ଆପଣମାନେ ଯଦି ଅନଲାଇନ୍ କରିଛନ୍ ବୋଇଲେ ନିହାତି ଇ ଭଳିଆ ରସିଦଟା ଆପଣ ପାଖେ ଥିବା, ସେ ରସିଦର ନମ୍ବର ଆପଣମାନେ ଦେଖିପାରୁଥିବେ। ଇ ଟାଇପ୍ର ମୁଇଁ ଇଟା ଯେନ୍ ଲିଭେଇ ଦେଇଛେଁ, କାଁ ଯେ ବୋଇଲେ ୟୁଟ୍ୟୁବ୍ର ଗାଇଡ଼ଲାଇନ୍ ହିସାବେ ନମ୍ବରଟା ସବୁ ଶୋ ନାଇଁ କରି ହୁଏ, ସେଥିଲାଗି ମୁଇଁ ନମ୍ବର ଲିଭେଇ ଦେଇଛେଁ। ତ ଆପଣମାନେ ନିଜର ଯେନ୍ ଅନଲାଇନ୍ କରିଛନ୍, ସେ ଅନଲାଇନ୍ କଲାରେ ଗୋଟେ ଦେଖୁନ୍ ରସିଦ ନମ୍ବର ବୋଲି ଥିବା ଇ ଜାଗାରେ, ଇ ନମ୍ବରକେ ଆପଣମାନେ ଫିଲ୍ଅପ୍ କରା ପଡ଼ବା ଆଜ୍ଞା। ଫିଲ୍ଅପ୍ କରି ସାରିଲା ପରେ ସେନେ ଆପଣ ସବମିଟ୍ କରିଦେବେ। ସବମିଟ୍ କଲା ପରେ ଆଗକେ ଯେନ୍ଟାକି ପ୍ରୋସେସ୍, ଆସନ୍ ଦେଖିଦେମା ଟିକେ। ତାପରେ ଦେଖୁନ୍, ଇ ଭଳିଆ ଇଣ୍ଟରଫେସଟା ଆପଣଙ୍କର ନାଁଟା ପଲେଇ ଆସବା, ନାଁଟା ଆପଣଙ୍କର ଅଟୋମେଟିକ୍ ପଲେଇ ଆସବା ଆଜ୍ଞା। ତାପରେ ଦେଖୁନ୍, ଆପଣଙ୍କର ଯାହାକି ରସିଦ ନମ୍ବରଟା ଆପଣମାନେ ଇ ଜାଗାରେ ଦେଖବା ଲାଗି ପାଇପାରବେ, ଯେନ୍ଟାକି ଆପଣ CSC centre ଯେନ୍ ଅନଲାଇନ୍ କରିଛନ୍, ସେ ରସିଦ ନମ୍ବରଟା ଇ ଜାଗାରେ ପଲେଇ ଆସଲା। ଏନ୍ତା ହିସାବେ ଆପଣ ତଲକେ ତଲ୍, ତଲକେ ତଲ୍ ପଲେଇ ଆସବେ। ତଲକେ ଯେତ୍କି ସ୍କ୍ରୋଲ୍ କରବେ, ଯେତେଟା ଆପଣମାନେ ପ୍ଲଟ୍ ଦେଇଛନ୍, ସେ ପ୍ଲଟ୍ର ନାଁ ମାନେ ଏନ୍ତା କରି ସବୁ ଆପଣମାନେ ଦେଖବା ଲାଗି ପାଇପାରବେ। ମୁଇଁ କାଁ ଯେ ବତଉଛେଁ ଭିଡ଼ିଓ ନା, ଆପଣମାନେ ଯେତେବେଲେ ଚେକ୍ କରୁଛନ୍, ଯଦି ଆପଣଙ୍କର ରିଜେକ୍ଟ ହେଇଛେ ବୋଇଲେ ଆପଣ ଜାନବେ ଯେ ଆପଣ CSC centre ଯାଇକରି ଆପଣକେ କାଣା କରା ପଡ଼ବା ନା, ସେନେ ଯେ CSC centre ଗଲା ପରେ ଆଜ୍ଞା ଆପଣ ସେନେ କହେବେ, ମାନେ ଡକୁମେଣ୍ଟ ଆଉ ଥରେ ଜମା କରବାକେ ପଡ଼ବା, ଯାହାକି ଆପଣ ସ୍ୱୟଂ ସାର୍ଟିଫିକେଟ୍ ହଉ, ଯାହାଥିର୍ ଲାଗି ରିଜେକ୍ଟ ହେଇଛେ, ସେନେ ରିଜନ୍ ଯେନ୍ଟାକି ଆପଣଙ୍କ CSC ସେଣ୍ଟରରେ ଦେଖାବା ଆଜ୍ଞା। ବୋଇଲେ ସାଫ ସାଫ କଥା ହେମୁ ବୋଇଲେ ଆପଣଙ୍କର ଏବେ ରିଭର୍ଟ ଲିଷ୍ଟଟା ପଲେଇଛେ, ଯେନ୍ଟାକି CSC ସେଣ୍ଟରରେ। ତ ଆପଣମାନେ ଆରାମସେ ଯାହାକି ତାର ନିଜର ମୋବାଇଲରେ ସବୁ ଏପ୍ରୁଭ୍ ହେଲା ନା କି କାଣା ହେଲା ନା, ସବୁ ଡିଟେଲ୍ ଚେକ୍ କରିଦିଅ। ଯଦି ରିଜେକ୍ଟ ହେଇଯାଇଛେ ବୋଇଲେ ଆପଣ ଭାବି ନେବେ ଯେ ଆପଣଙ୍କର କିଛି ନା କିଛି ପ୍ରୋବ୍ଲେମ୍ ଅଛେ। ତ ସେଥିର୍ଲାଗି ଆପଣମାନେ ଆଏଜ୍ ଏକା ଆପଣଙ୍କର CSC centre ଯାଇକରି ଆପଣଙ୍କର ଯେନ୍ ଯେନ୍ ଡକୁମେଣ୍ଟ ଦରକାର ଅନଲାଇନ୍ କଲା ସମୟରେ, ସେ ଡକୁମେଣ୍ଟ ମାନେ ଆଉ ଥରେ ଆପଣଙ୍କୁ ଜମା କରବାକୁ ପଡ଼ବା ଆଜ୍ଞା। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେ ଆପଣମାନେ ଏଇ କାମଟା କରିବେ ବୋଲି ମୋର ଆଶ ଅଛେ। ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଇଲେ ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, କାଏଁ ଯେ ଏନ୍ତା ଅପଡେଟ୍ ମାନେ ଆପଣମାନେ ଆମ ଚ୍ୟାନେଲ୍ରେ ଦେଖବାର୍ ଲାଗି ପାଇପାରବେ ଆଜ୍ଞା। ଯେତେବେଲେ ଯେନ୍ ଅପଡେଟ୍ ଆସବା, ମୁଇଁ ଆପଣଙ୍କୁ ସାଙ୍ଗେ ସାଙ୍ଗେ ଗୋଟେ ଭିଡ଼ିଓ ବନେଇକରି ଅପଲୋଡ଼ କରିଦେବି ଆଜ୍ଞା।